ହାଏ ଫ୍ରେଣ୍ଡସ୍, କେନ୍ତା ଅଛନ୍ ସଭେ? ଆଶା କରୁଛେଁ ସଭେ ଭଲ୍ ଥିବେ। ମୁଇଁ ବି ଭଲ୍ ଅଛେଁ। ଏଟା ଦେଖ, ଆମର୍ ଆଡ଼େ ଥଣ୍ଡା ଲାଗଲାନ, ହେଥିର୍ ଲାଗି ଟିକେ ଇଟା ସ୍ୱେଟର ପିନ୍ଧିନି ଆଜି। ବହୁତ ଥଣ୍ଡା ଲାଗୁଛେ ସକାଲ ପୁଆ ଆଡ଼େ। ତ ଦେଖ, ଜୟଶ୍ରୀକେ ଇଟା କାଁ କରୁଛନ୍ ଯେ, ଏବେ ଚଉଲ୍ ବେଟୁଛନ୍ ଦେଖ। ଟାଇମ୍ ଦେଖ ଜୟଶ୍ରୀକେ। ଚଉଲ୍ ବେଟୁଛେଁ ଭାତ ରାନ୍ଧବାର୍ ଲାଗି। ଦେଖ, ଆମର୍ ଫୁଲ୍ ଗଛ୍ ମାନକେ ଅଧା ଗଛେ ଫୁଲ୍ ମାନେ ବି ଫୁଟଲାନେ ଦେଖ। ଦେଖ, ଆମର୍ ଆଡ଼େ ମଡ଼ା ଫୁଲ୍ କହେସନ୍, ଆପଣ ମାନେ କାଣା କହେସନ୍ ଯେ କମେଣ୍ଟ କରବେ। ଦେଖ, ଇଟା ମାନେ ଫୁଟଲାନ, ଦେଖି ପାରୁଥିବେ, ଛୋଟ୍ ଛୋଟ୍ ହେଇଛେ, ଅଧା ଫୁଟିଛେ, ଅଧା ନାଇଁ ଫୁଟବାର୍ ତାଲି। ଇଟା ବି ଦେଖ, ଇଟା ମାନେ ବି ଫୁଟିଛେ, ବହୁତ ଗୁଡ଼ା ଫୁଟଲାନ ଫୁଲ୍ ମାନେ। ଦେଖ, କେତେ ସୁନ୍ଦର ଦିଶୁଛେ। ସବୁ ଫୁଟଲା ବେଲେ ତ ବହୁତ ସୁନ୍ଦର ଦିଶବା, ଯେତେ ଜଗେଇଛୁଁ ଯେ। ଇଆଡ଼େ ବି ଅଧା ଜଗେଇଛୁଁ। ଚାରିଆଡ଼େ ଫୁଲ୍ ଗଛ, ମଡ଼ା ଫୁଲ୍ ଗଛ ଜଗା ହେଇଛେ। ଏଇଟା ଚଉଲ୍ ଲଗାବି, ଭାତ ରାନ୍ଧବେ ଯେ, ଏଟା ଧୁଇବେ ତାଲି। ଦେଖ, ଚଉଲ୍ ଧୁଉଛନ୍ ଇଟା। ଏଠି ପାଏନ୍ ତପେଇ ଦେଇଛନ୍ ଇଟା। ଦେଖିପାରୁଥିବେ ପାଣି। ଜୁଇ ଲିଭିଲାନ, ଦେଖ, ଜୁଇ ଧର। ଦେଖ, ଜୟଶ୍ରୀ କାଣା କରୁଛନ୍ ଯେ, ବାଇଗଣ କାଟୁଛନ୍, ବାଇଗଣ କୋବି ତରକାରୀ କରବେ। ସିମଲା ମିର୍ଚା, ସିମଲା ମିର୍ଚା, ବାଇଗଣ କାଟୁଛନ୍। ବନ୍ଧାକୋବି ଆଉ ଆଲୁ ସବୁ ମିକ୍ସିଂ ହେବା, ଆଲୁ ମାନେ ତରକାରୀ ହେବା। ଇଟା ଆଲୁ କାଟୁଛେଁ, ତରକାରୀ କରମି ବଇନି ଆର୍ ଆଲୁ କାଟସି ବଇନି, ଇଟା ଆଲୁ କାଟୁଛେଁ। ସିଆଡ଼େ ଚଉଲ୍ ଲଗେଇ ଦେଇଛେଁ, ଭାତ୍ ହଉଛେ। ବେଶୀ ବଡ଼୍ ବଡ଼୍ ସାଇଜ୍ କଲେ ଟିକେ ଜଲ୍ଦି ନି ସିଝେ କିନି, ହେଥିର୍ ଲାଗି ଟିକେ ଛୋଟ୍ ସାଇଜ୍ କରି କରି କାଟୁଛେଁ। ବାଇଗଣ ତ କାଟି ସାରିଲିନ, ଏବେ ଆଲୁ କାଟି ସାରିଲେ କୁବିକେ ଇଟା କରମି। ଦେଖ, ଇଟା କୁବିକେ ଇଟା ଗିଲାସ୍ ନେ ଇଟା କରିଦଉଛେଁ, ଛୋଟ୍ ଛୋଟ୍ ସାଇଜ୍ କରି କରି ଇଟା କେଚି ଦଉଛେଁ। ଥାଲି ନେ ହେଟା ମିର୍ଚା ଆର୍ ଉଇଲ୍ କରି କାଟିକିନା ରଖିଛେଁ। ଏଟା ଲେଟ୍ ବି ହେଇଥିଲା ନାଇଁ କିନି ଯେ, ଇଟା ଜଲ୍ଦି କରି ରାନ୍ଧସି ବୋଲିକରି ଇଟା ଝାଏଁ କରି ରାନ୍ଧୁଥିନି। ବେଶୀ ଲେଟ୍ ବି ହେଇଯାଇଥିଲା ନ। ଆମର୍ ଆଡ଼େ ତ ଥଣ୍ଡା ଲାଗୁଛେ କିନି, ବହୁତ୍ ଥଣ୍ଡା ଲାଗୁଛେ। ମାନେ ଇଟା ପଖାଲ୍ କରିଦିଛନ୍ ଆଜି, ଭାତ୍ ନାଇଁ କରି। ପଖାଲ୍ ହେଟା ହେଲାକେ ଉତରେଇ ଦେନି, ଏବେ ତୁନ୍ ବସାମି। ଦେଖୁନ୍, ଇଟା ତୁନ୍ ବସଉଛେଁ। ଜୁଇ ବି ଟିକେ ନାଇଁ ଜଲୁଥି ଯେ ପୁରା କୁହୁଲା ହଉଥିଲା ଯେ ଆଁଚ୍ ଜଲି ଯାଉଥିଲା। ଆରୁ ଇଟା ତୁନ୍ ବସେଇ ଦେସି ବଇନି, ଆର୍ ଇଟା ତୁନ୍ ବସେଇ ଦଉଛେଁ। ଦେଖୁନ୍, ଇଟା ତୁନ୍ ବସଉଛେଁ। ଉଇଲ୍‌କେ ଟିକେ ଲାଲ୍ ହେଲା ପତେକେ ମସଲାକେ ତ ଗ୍ରାଇଣ୍ଡର୍ କରି କରି ରଖିଦେଇଥିନି କିନି ଯେ ପଛେ ଇଟା ଲଗାମି। ଲେସୁନ୍ ଆରୁ ଉଇଲ୍‌କେ ଗ୍ରାଇଣ୍ଡର୍ କରି ଦେଇଥିନି। ଆରୁ ଜିରା ମାନକେ ଏନ୍ତା ଶୁଖେଇକିନା ଗ୍ରାଇଣ୍ଡର୍ କରି କରି ରଖିଦେଇଛେଁ। ଲାଇନ୍ ଗଲେ ବି ଏନ୍ତି ଭାଜି ଦେସି, ଭଜା ମାନେ ଭାଜଲେ ବି। ଦେଖ, ଲାଲ୍ ହେଇ ଆସ୍ଲାନ ଉଇଲ୍ ବି। ଏଟା ଲେସୁନ୍ ଆର୍ ଅଦା କରି ଗ୍ରାଇଣ୍ଡର୍ କରିନେଇଥିନି ଯେ ସେଟାକେ ଆଘୁ ପକେଇଦେନି ଇଟା। ଲେସୁନ୍ ଆର୍ ଅଦା କରି ତରକାରୀ ମନକେ ଯାହାଠାନେ ବି ଟିକେ ନାଇଁ ମିଶାଲେ ଭଲ୍ ନାଇଁ ଲାଗେ, ଟେଷ୍ଟ ନାଇଁ ଆସେ। ହେନ୍ତା ମୁଇଁ ଲେସୁନ୍ ଅଦାକେ ପୁରା ଡେଲି ଯାଁ ତୁନ୍ ହେଲେ ବି ମୁଇଁ ବାଟ୍‌ସିଁ ଆର୍ ଲଗାସିଁ। ଇଟା ସବୁ ଇଟା ଗୁଣ୍ଡ ମାନେ ଇଟା ପକେଇ ଦଉଛେଁ। ମସଲା ବି ପୁରା ରେଡ଼ି ହେଇ ଆସ୍ଲା। ଏବେ ଇଟା ଆଲୁ, ବାଇଗନ୍, ତାପରେ ସିମଲା ମିର୍ଚା କାଟିକରି ରଖିଥିନି, ଇଟା ଏବେ ପକେଇ ଦଉଛେଁ ଧୁଇକିନା। ଦେଖୁନ୍, ଇଟା ପୁରା ତୁନ୍ ବି ପୁରା ବହୁତ୍ ଟେଷ୍ଟ ଲାଗ୍‌ବା। ଦେଖୁନ୍, ଇଟା ବନ୍ଧାକୋବି କାଟିକରି ରଖିଥିନି ଯେ ଇଟା ବନ୍ଧାକୋବି ପକେଇ ଦଉଛେଁ ଆର୍ ମିକ୍ସ କରିଦଉଛେଁ। ଏଟା ଟମାଟୋ ଇଟା। ଦେଖ, ତୁନ୍ ରେଡ଼ି ହେଇଗଲା, ତରକାରୀ ତୁନ୍। ଏବେ ଉତରେଇ ଦିଆହେଲା। କାଁ ଦିଶୁଛେ ଦେଖ। କାଁ କରୁଛ ମାମା? ହେଁ? ସୁରି କିରା କେଁ? ଓ, ସୁରି କିରା ଏନ୍ତା ହେଇଯାଇଛେ କେଁ? ଦେଖନ୍, ଇଟା ଚଉଲ୍ ଫୁନୁଥିନି, ଇଟା ସୁରି ଖାଇଥିଲା ଯେ ଚଉଲ୍‌କେ ବସ୍ତାନେ ଭରି କରି ରଖିଦେଇଥିନୁ, ତ ଇଟା ସବୁ ସୁରି ଖାଇଯାଇଥିଲା ଯେ ବହରାନିଆ ଇଟା ଚଉଲ୍‌କେ ଫୁନି ଦଉଛେଁ। ବହୁତ୍ ସୁରି ଖାଇଯାଇଥିଲା ଚଉଲ୍‌କେ। ଚଉଲ୍‌କେ ଖରାକେ ନେନି ଆର୍ ଖରାନେ ସୁଖେଇ ଦଉଥିନି। ତାପରେ ଚଉଲ୍ ଭଲ୍ ନାଇଁ ହୁଏ ବଲାକେ ଆର୍ ଫେର୍ ଆନ୍‌ନି, ଇଟା ଫୁନୁଛେଁ। ଏତେ ସୁରି ଖାଇଯାଇଥିଲା ଯେ କହନି ନେ, ଏଟା କେତେ ସୁରି ଖାଇଛେ ଖାଲି। ଏଟା ଦୁଆରେ ବସ୍‌ନି ଆର୍ ଫୁନୁଛେଁ। ଦେଖ, ଏଟା ଫୁଲ୍ ଗଛ୍ ମାନେ ଏଟା ଦୁଇ ସାଇଡ୍ ଏଟା ଜଗେଇଥିନୁ। ଏଟା ଭଞ୍ଜା, ଏଟା ଚଉଲ୍ ସାଙ୍ଗେ ଏଟା ଫୁନୁଥିନି ଯେ ମୋର୍ ସାଙ୍ଗେ ହେଟା ରାପି ଲାଗୁଥିଲେ। ଆର୍ ସେ ସୁରି ପୋକ୍‌କେ ହେଟା ଖେଲବାର୍ ଲାଗି ଧରୁଥିଲେ। ଆମର୍ ଇ ଭିଡିଓଟା ଆପଣମାନକେ କେନ୍ତା ଲାଗଲା, କମେଣ୍ଟରେ ନିଶ୍ଚୟ ଜଣାବେ। ଯଦି ଭିଡିଓ ଭଲ୍ ଲାଗିଛେ ବୋଇଲେ ଆମର୍ ଇ ଚ୍ୟାନେଲକେ ସବସ୍କ୍ରାଇବ କରବେ, ଆଉ ଭିଡିଓକେ ଲାଇକ୍ କରବେ, ଆଉ ସେୟାର କରବେ। ନେକ୍ସଟ ଭିଡିଓରେ ଦେଖା ହେମା। ବାଏ।